ଜୟ ଶ୍ରୀରାମ ସାଙ୍ଗମାନେ, ଆମର୍ ଗାଁ ପାଖେ ଶୁଲିଆ ଯାତ୍ରା ହଉଥିବାର ଆମେ ନି ଦେଖି ଯିମୁ, ହେଟା ନି ହେଇପାରେ। ଚାଲ ଦେଖି ଯିମା। ଜୟ ସୀତାରାମ। ତାର୍ ପରେ ଆମେ ଚାଟ୍ ତିନିଟା ମଗେଇ କରି ଖାଇବାର୍ ଲାଗି ଯାଏସୁଁ। ଚାଟ୍ ମଗେଇ କରି ଆମେ ଚାଟ୍ ଖାଇଦେସୁଁ। ମୁଇଁ ତ ଭାଇ ରହି ନି ପାରେ ଭାଇ, ଚାଟ୍ ଦେଖଲେ ମୋର୍ ଲାହା ଥିପି ଯାଏସି ଯେନ୍ତା, ମୁଇଁ ଚାଟ୍ ବି ଖାଇଦେସି ପୁରା ସୋରପୋ ସୋରପୋ ଦେଖ। ତାର୍ ପରେ ଇମନର୍ ପେଟ୍ ନାଇଁ ପୁରେ ବୋଲସନ୍ ମୋର୍ ସାଙ୍ଗମାନେ, ଚାଲ ହୋ ଆର୍ ଖାଏମା ବୋଲସନ୍ ଯେ, ହଉ ଚାଲ ହୋ ବୋଲସି ଆର୍ ମୁଇଁ ଆର୍ ତିନିଟା ଚାଟ୍ ମଗେଇ ଦେସି। ତାର୍ ପରେ ମୋର୍ ସାଙ୍ଗ ତ ଉଷତର୍ ମାଡ଼େ ଯେନ୍ ଖାଇଦେସନ୍ ଯେ କାଣା ଦେଖଲ, ଦେଖ, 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 ମୋର୍ ସାଙ୍ଗେ ଦେଖ ଯେନ୍ ଖାଉଛନ୍ ଯେ ବୁଆ। ଖାଇ ସାରିଲା ପରେ ଆମେ ଗୁଟେ ସେଲ୍ଫି ଭଳିଆଟେ ନେଇଦେସୁଁ। ଆର୍ ଆମେ ଖାଇ ସାରିଲା ପରେ ଆମେ ଘରକେ ଯିବାର୍ ଲାଗି ବାହାରୁସୁଁ। ତାପରେ ମୋର୍ ସାଙ୍ଗରେ ଗାଡ଼ି ବୁଲାସନ୍, ଆମେ ଧୀରେ ଧୀରେ କରି ଘରକେ ଯିବାର୍ ଲାଗି କରସୁଁ। କାଏଁଥିର୍ ଲାଗି ବୋଲେ ଶୀତ୍ ହେଇ ଆସୁଥିସି ନ, ହେଥିର୍ ଲାଗି ଆର୍ ଜହ ବେଲ୍ ନାଇଁ ରହୁ ବୋଲସନ୍, ଆର୍ ଆମେ ଆର୍ ଘରକେ ପଲେଇ ଆଏସୁଁ।